ସମସ୍ତେ ନିଜ ନିଜ ଲାଇଫରେ ସକ୍ସେସଫୁଲ ହେବାର୍‌କେ ଚାହୁଁଛନ୍, ବଟ୍ ସକ୍ସେସ ଖାଲି ଡ୍ରିମ୍ ଦେଖଲେ ନାଇଁ ହୁଏ। ଆଜି ମୁଇଁ କିଛି ଏନ୍ତା କଥା ମାନେ କହେମି, ଯେନ୍ଟା ତୁମର ପୁରା ଲାଇଫ ଚେଞ୍ଜ କରିଦେବା। ତ ଭିଡିଓ ପୁରା ୱାଚ୍ କର। Hello everyone, welcome to my channel Ellora Creation. ତ ଆଜି ଆମେ କଥା ହେମା ଲାଇଫରେ ସକ୍ସେସଫୁଲ ହେବା ଲାଗି ଆମକେ କାଣା କରବାର ଦରକାର, ମାନେ କାଣା କଲେ ଆମେ ସକ୍ସେସଫୁଲ ହେଇପାରମା। ଗୁଟେ କଥା ମନେ ରଖିଥିବ, ଦିନରେ କେବେ ବି ସକ୍ସେସ ନାଇଁ ମିଲେ। ଆମେ ସବୁଦିନ ଛୋଟ ଛୋଟ ଆମର ସବୁଦିନର ହ୍ୟାବିଟ୍ସ ମାନେ ମିଶିକି ହିଁ ଫ୍ୟୁଚରରେ ଆମକେ ସକ୍ସେସ ଦିଲେଇଥିସି। ଫାର୍ଷ୍ଟ ତ ତୁମେ ତୁମର ଗୋଲ ଫାଇଣ୍ଡ କର। ତୁମର ଗୋଲ କାଣା ଏ? ଟିଚର ବନବାର ଅଛେ, ଇନଫ୍ଲୁଏନ୍ସର ବନବାର ଅଛେ, କଣ୍ଟେଣ୍ଟ କ୍ରିଏଟର ବନବାର ଅଛେ, କାଣା ବନବାର ଅଛେ ତୁମକେ? ମାନେ ତୁମର ଗୋଲ କାଣା ଅଛେ, ହେଟା ତୁମେ ନିଜକେ ନିଜେ ଫାଇଣ୍ଡ କରିହୁଅ, ତୁମକେ କାଣା ବନବାର ଅଛେ, ତୁମର ଗୋଲ କାଣା ଏ। ଆଉ ଯଦି ଗୋଲ ପାଇ ଯାଇଛ, ତୁମର ଗୋଲ କିଛି ଅଛେ, ତୁମର ଫ୍ୟୁଚରରେ କିଛି ତୁମେ ଭାବିଛ, ତ ହେଟା ତୁମେ ସିରିୟସଲି ନେବାର୍‌କେ ପୁରା ଏବେଠାରୁ ହିଁ ଟ୍ରାଏ କରିଦିଅ। ଆଜିକାଲି ନା ଆମର ନିଜର ଲାଗି ବିଲକୁଲ ବି ଟାଇମ ନାଇଁ ନା। ଆମେ ଘଣ୍ଟା ଘଣ୍ଟା ସ୍କ୍ରୋଲ କରିକି ମୋବାଇଲ ପଛେ ଦେଖିନେମା, ଲେକିନ 30 ମିନିଟ ବାହାର କରିକି ଆମର ଫ୍ୟୁଚର ଲାଗି ଭାବବାର ଲାଗି ବିଲକୁଲ ବି ଟାଇମ ନାଇଁ ନା। ଏଇଟା ବହୁତ ଏବେ ରେୟାର ଜିନିଷ ହେଇଗଲାନ। ଆମର ପାଖେ ଟାଇମ ବହୁତ ଅଛେ, ବଟ୍ ଆମେ ତାକେ ସ୍ପେଣ୍ଡ କରସୁଁ ମୋବାଇଲରେ ଆଉ ବହୁତ ସାରା ଜିନିଷ। ପ୍ରାୟତଃ ମୋବାଇଲରେ ହିଁ ସ୍ପେଣ୍ଡ ହେଇଯାଉଛେ ଟାଇମ। ଘଣ୍ଟା ଘଣ୍ଟା ବସିକି ଆମେ ମୋବାଇଲ ଦେଖୁ। ଟାଇମର ଭ୍ୟାଲୁ କର। ଯେତ୍କି ବଡ ବଡ ଲୋକ ମାନକେ ଦେଖବ ନା, ସମସ୍ତେ ନିଜର ଟାଇମର ଭ୍ୟାଲୁ ସେମାନେ ଜାନିଛନ୍, ଟାଇମର ଭ୍ୟାଲୁ ସେମାନେ କରସନ୍। ତେବେ ଯାଇକରି ମାନେ ସେମାନେ ଏତ୍କି ବଡ ଲୋକ ହେଇପାରିଛନ୍, ବଡ ମନୁଷ ହେଇପାରିଛନ୍। ଡେଲି କିଛି ନା କିଛି ଶିଖ। ଆମେ ଭାବସୁଁ କି ଆମେ ପଢା ସାରିଦେଲୁ, ମାନେ ସ୍କୁଲିଂ ସାରିଦେଲୁ, କଲେଜ ସାରିଦେଲୁ ବେଲେ ଆମର ପଢା ସରିଗଲା, ଲର୍ନିଂ ସରିଗଲା, ଏନ୍ତା ନାଇଁ ସେ। ଲର୍ନିଂ ଆମେ ସବୁଦିନ କିଛି ନା କିଛି ନୂଆ ଶିଖୁଛୁ। ସୋ ଡେଲି କିଛି ନା କିଛି ନୂଆ ଶିଖ, ସ୍କିଲ୍ ମାନେ ଶିଖ, ନୂଆ ନୂଆ ଏଡିଟିଂ ଶିଖ, କମ୍ୟୁନିକେସନ ସ୍କିଲ୍ସ ମାନେ ଶିଖ, ବିଜନେସ୍ ଶିଖ, ବହୁତ ସାରା ଏନ୍ତା ଅନଲାଇନ ଆର୍ନିଂ କେନ୍ତା କରି ହେବା, ଏଇଟା ମାନେ ଶିଖ। ବହୁତ ସାରା ଜିନିଷ ଅଛି ଶିଖବାର୍ ଲାଗି ଦୁନିଆରେ। ସୋ ଡେଲି କିଛି ନା କିଛି ଶିଖ, ଆଉ ହେଇ ସ୍କିଲ୍‌ର ବେସିସରେ ହିଁ ଆମକେ ଫ୍ୟୁଚରରେ କିଛି ନା କିଛି ପଇସା କମାବାର୍ ଲାଗି ହେଲ୍ପ ମିଲସି, ବହୁତ ହେଲ୍ପ ମିଲସି ଏଥିରୁ। ନେଗେଟିଭ ଲୋକ୍। ତ ହଁ, ସବୁଦିନ ତୁମକେ ଲୋକମାନେ କିଛି ନା କିଛି କହେବେ କି ତୋର୍ ଦ୍ୱାରା ଇଟା ନାଇଁ ହୁଏ, ତୁଇ ଇଟା ନାଇଁ ପାରୁ, ତୁଇ ଇ ଜିନିଷ୍ ନାଇଁ କର୍, ଇ ଜିନିଷ୍ ତୁଇ ନାଇଁ ହେଇ ପାରୁ ତ କାଏଁ ଯେ କରୁଛୁ? ବହୁତ ସାରା ଏନ୍ତା କଥା ଅଛି। ତ ତୁମେ ଯଦି ତାଙ୍କେ ଶୁନିକି ତୁମେ ଅଟକି ଯିବ ଆଜି, ତ କାଲି ତୁମର ଫ୍ୟୁଚରରେ ସେମାନେ ଥୋଡେ ଆସିକି ତୁମକେ ମାନକେ ଚଲାବେ, ତୁମର ଘର ଆସିକି ତୁମକେ ମାନକେ ସେମାନେ ଥୋଡେ ନା ଚଲାବେ। ତୁମକେ ନିଜକେ ଜାଣା କରବାର ଅଛି, ନିଜେ କରବାର ଅଛି। ସେମାନେ ଆସିକି ତୁମର ନାଇଁ କରିଦିଅନ କିଛି। ସୋ ହେ ଜିନିଷ୍ କେ ୟାଦ ରଖବ। ଲୋକ ମାନଙ୍କର ଓପିନିଅନ ତୁମର ଫ୍ୟୁଚର ଡିସାଇଡ ନାଇଁ କରେ କେବେ। କନସିଷ୍ଟେନ୍ସି। ସୋ ଏଇ କନସିଷ୍ଟେନ୍ସି ନା ଆମର ଫ୍ୟୁଚରରେ ବହୁତ ଇମ୍ପୋର୍ଟାଣ୍ଟ ରୋଲ ପ୍ଲେ କରସି। କନସିଷ୍ଟେନ୍ସି ଅଗର ଆମେ ନାଇଁ ରଖନା କେନ୍ସି ଜିନିଷରେ, ତୁମେ କେନ୍ସି ଗୋଲଟେ ରଖିଛ, ସେ ତାର କନସିଷ୍ଟେନ୍ସି ଯଦି ନାଇଁ ରଖଲ, ବେଲେ ଫ୍ୟୁଚରରେ ତୁମେ କେବେ ବି ସକ୍ସେସଫୁଲ ହେଇ ନାଇଁ ପାର। ମାନେ କନସିଷ୍ଟେନ୍ସି ବହୁତ ଇମ୍ପୋର୍ଟାଣ୍ଟ ଜିନିଷ ଆଏ। ଯଦି 2 ଦିନ ହାର୍ଡ ୱାର୍କ କରଲ ଆଉ 5 ଦିନ ବସିକି ରହିଲ, ତ କନସିଷ୍ଟେନ୍ସି ତ ତୁମର ଭାଙ୍ଗଲା, ଫିର ମୂଲନୁ ଷ୍ଟାର୍ଟ କରବାର୍‌କେ ଅଛି। ତ ଏଥିରେ ତୁମର ବହୁତ ଟାଇମ ବି ପଲେଇ ଯାଉଛେ। ତ ହେ ଜିନିଷ କନସିଷ୍ଟେନ୍ସି ବହୁତ ଇମ୍ପୋର୍ଟାଣ୍ଟ ଆଏ। କନସିଷ୍ଟେନ୍ସି ମେଣ୍ଟେନ କର, ବେଲେ ଯାଇକି ତୁମର ଗୋଲରେ ତୁମେ ଆଗକେ ବଢି ପାରବ, ଫ୍ୟୁଚରରେ କିଛି ଆଚିଭ କରି ପାରବ। ସ୍ଲୋ ହେଲେ ଚଲବା, ଲେକିନ ଷ୍ଟପ୍ ନାଇଁ କର କେବେ ବି। ଫେଲିୟରରୁ କେବେ ବି ନାଇଁ ଡରବ। ଦେଖ, ଫେଲିୟର ମାନେ ସବୁ ସରିଗଲା ଏଇଟା ନୁହେଁ। ଫେଲିୟର ମାନେ ଲର୍ନିଂ ଏ। ତୁମେ ହେ ଜିନିଷ ଶିଖୁଛ। ତୁମେ ଯେତ୍କି ପଡ ହେତ୍କି ଉଠ, ଯେତ୍କି ପଡ ହେତ୍କି ଉଠ, ଆଉ ହେତ୍କି ଷ୍ଟ୍ରଙ୍ଗ ବି ବନବ। ଯେତ୍କି ଥର ପଡବ, ଯେତ୍କି ଥର ଉଠବ, ହେତ୍କି ଷ୍ଟ୍ରଙ୍ଗ ବନବ, ହେତ୍କି ହେ ଜିନିଷରେ ଆଉ ତୁମର ବୁଦ୍ଧି ବଢବା କି ହଁ, ଇ ଜିନିଷ ମୁଇଁ ହେଥର ଏନ୍ତା କରିଥିଲି, ଏନ୍ତା ପଡିଗଲି, ତ ଇ ଜିନିଷ ଇଥର ମୁଇଁ ଇ ଗଲତିଟା ନାଇଁ କରେ। ସବୁ ଫେଲିୟରରୁ ଆମେ କିଛି ନା କିଛି ଶିଖସୁଁ, କିଛି ନା କିଛି ଲର୍ନ କରସୁଁ। ତ କେବେ ବି ଫେଲିୟରକେ ଡରବ ନାଇଁ। ଆଉ ନିଜର ଉପରେ ବିଶ୍ୱାସ କର। ଯେବେ ତକ୍ ତୁମେ ନିଜକେ ନିଜେ ବିଲିଭ ନାଇଁ କରବ, ତ ଦୁନିଆ କେନ୍ତା ତୁମକେ ବିଲିଭ କରବା? ସୋ ନିଜର ଉପରେ ବିଶ୍ୱାସ ରଖ, ନିଜକେ ନିଜେ ବିଲିଭ କର। କନଫିଡେନ୍ସ ନା ସବୁ ଜିନିଷ ଚେଞ୍ଜ କରିଦେସି। ଲାଷ୍ଟକେ ଗୁଟେ ହିଁ କଥା କହେମି କି ସକ୍ସେସଫୁଲ ହେବାର ଲାଗି ପରଫେକ୍ଟ ହେବାର ଜରୁରତ ନାଇଁନ। ଷ୍ଟାର୍ଟ ତ କର ଫାର୍ଷ୍ଟ, ଫାର୍ଷ୍ଟ ଷ୍ଟାର୍ଟ କର, ଦେନ୍ ଲାଇନରେ ଯାଇତେ ଯାଇତେ ହିଁ ତୁମେ ପରଫେକ୍ଟ ହେଇଯିବ। ସୋ ପହଲା ଷ୍ଟାର୍ଟ କର, ଆଜିଠାନୁ ନିଜକେ ଇମ୍ପ୍ରୁଭ କର। ଗୁଟେ ଦିନ ଏନ୍ତା ଜରୁର ଆସବା ଯେନ୍ ଦିନ ତୁମକେ ସକ୍ସେସ ମିଲବା। ତ ଭିଡିଓ କେନ୍ତା ଲାଗଲା କମେଣ୍ଟରେ ବତାବ, ଆଉ ତୁମର ଡ୍ରିମ୍ କାଣା ଏ ହେଟା ବି କମେଣ୍ଟରେ ବତାବ, ତୁମର ଗୋଲ କାଣା ଏ କମେଣ୍ଟରେ ବତାବ। ଆଉ ଯଦି ଭିଡିଓ ଭଲ ଲାଗିଥିବା ତାହେଲେ ଲାଇକ୍, ସେୟାର ଆଉ ଚ୍ୟାନେଲକେ ସବସ୍କ୍ରାଇବ କରବାକେ ବିଲକୁଲ ବି ନାଇଁ ଭୁଲବ। Thanks for watching. Bye bye.